Hello guys, welcome to our new vlog. ତ କେନ୍ତା ଅଛ ସବୁ? ଆଶା କରୁଛେଁ ସବୁ ଭଲ୍ ଥିବ, ଆଉ ଆମେ ବି ଭଲ୍ ଅଛୁଁ। ତ ଆଜିର୍ ଭିଡିଓଟା ହଉଛେ, ମାନେ ଏ ପିଲାମାନେ ସବୁ ଭାବିଛନ୍, ଆମର୍ ଗାଁର୍ ପିଲାମାନେ ଦୁଇ ତିନିଟା, ଆଉ ବି ଦୁଇ ତିନିଟା ଥିଲେ, ସେମାନେ ବି ଆସବେ ପଛେ। ତ ଆଜିର୍ ଭିଡିଓଟା ହେବା ଯେ ମାନେ ଗୁଟେ ଟ୍ରି ହାଉସ୍ ବନାବେ। ତ ସେ ଟ୍ରି ହାଉସ୍ କେନ୍ତା ବନାବେ, ତାକର୍ ପ୍ରୋସେସ୍ କାଣା ଅଛେ, କେନ୍ତା କେନ୍ତା ବନଉଛନ୍, ଗଛ୍ ଖୁଁଟ୍ କେନ୍ତା କେନ୍ତା କରୁଛନ୍, ସେ ଗଛେ କେନ୍ତା କରବେ, ରସି ପତର୍ ଇଟା ସେଟା। ତ ଆମେ ସବୁ ଜିନିଷ୍କେ ଦେଖମା ଆଉ ସେଥିର୍ ଗୁଟେ ଫୁଲ୍ ଭିଡିଓଟେ ଆପଣକେ ଦେଖାମା। ତ ଆଜି କେନ୍ତା ହଉଛେ, ଚଲ ଭିଡିଓକେ ଷ୍ଟାର୍ଟ କରୁଁ। ତ ପିଲେମାନେ, ତୁମେ ସବୁ ମାନେ ଗଛ୍ ଫଛ୍, ଜାଗା ଫାଗା, ସବୁ ଜିନିଷ୍ ପତର୍ ଧରିଛ, ଜାଗା ଖୁଜିଛ ତ? ନିହା ଖୁଜୁ। ବେଲେ ଦେଖ, ଜାଗା ବି ଖୁଜି ଲାଗ୍ବା କହୁଛନ୍। ତ ଜାଗା ଲାଗି ଫେର୍ ଗୁଟେ ଏମାନଙ୍କୁ ଟାଇମ୍ ଲାଗ୍ବା। ତ ପିଲେ ସବୁ ରେଡି ଅଛ ତ? ହଁ। ପୁରା ରେଡି? ହଁ। କହ। ପୁରା ରେଡି ଅଛୁ। ପୁରା। ତ ଦେଖୁଁ ଆଗକେ। ତ ଆମେ ଇଟା 5ରୁ 10 ମିନିଟ୍ ହେଇଗଲାନ, ମାନେ ଖୁଜୁଛୁଁ ଭିଡିଓ, ସେ ଜାଗାଟା କେନ ବନାମା ଏନ୍ତା ସେନ୍ତା ବୋଲିକରି ସବୁ ପିଲାମାନେ ବି ଖୁଜୁଛନ୍। ବାକି ହେନ୍ତା ଜାଗା ମିଲି ନି ପାରବାର୍, ଯେନ୍ଟା ବି ମିଲୁଛେ ମାନେ ଇମାନେ ସେ ଜାଗା କରି ନି ପାରନ୍, ଖୋବ୍ ଖୋବ୍ ଡେଙ୍ଗ୍ ବି ଅଛେ, ଆଉ ସେମାନେ ପସନ୍ଦ ବି ନି କରବାର୍ ସେ ଜାଗା ମାନକେ। ବେଲେ ଆଗକେ ଯଉଁ କେନ୍ତା ହଉଛେ, କାଣା ହଉଛେ, ତ ଖୁଜି ଦେଖମା ଆଉ ବି। ତ ଆଗକେ ଦେଖୁଁ। ତ ଏଇଟା ଖୁଜୁଛୁଁ ଏତ୍କି ବେଲୁ ଜାଗାଟେ, ଆଉ ଏଇଟା ଗୁଟେ ଏଇଦି ଆସୁଛୁଁ, ଉପର୍ ଦି ଚଘମୁ ବୋଲି ଭାବୁଛୁଁ, ତ କେନ୍ତା ହେବା ଯେ। ତ ଯୋଉ କେନ୍ଦି, କେନ୍ଟା? ଇଟା ସେ ଲୋକଟେ ବଢ଼ିଆ ହେବା ଲେଖେ ଲାଗୁଛେ। ଭଲ୍ ହେବା ଭେଲବୁ ଇଟା? ଦେଖ। ଭଲ୍ ଅଛେ ଗୋ, ମସ୍ତ। ଭଲ୍, ଠିକ୍ ହେବା। ଆମର୍ ଲାଗି ଠିକ୍ ଅଛେ ଗୋ, ମସ୍ତ ଛୋଟ୍ଟା ହେଲେ ଅଛେ। ତୁମର୍ ହାଇଟ୍ର ଠିକ୍ ହେବା ନା? ହଁ, ଏକ ନମ୍ବର ଅଛେ ଗୋ, ବଢ଼ିଆ ଅଛେ। ବେଲେ ଇଟା ଗୁଟେ ତ ପସନ୍ଦ କରିଛନ୍, ମାନେ ଭଲ୍ ହେବା ବୋଲଛନ୍, କେନ୍ତା ହେବା ଯେ। ଆଉ ଗଛଟା ଇ ଟାଇପ୍ର ଅଛେ ଆଜି ଦେଖ, ମାନେ ପୁରା ବଢ଼ିଆ ଝୁପଡ଼ି ଟାଇପ୍ ଅଛେ, ଇଟା ଗୁଟେ ଭଲ୍ ଦିଶବା ଏନ୍ତା ଲାଗୁଛେ। ଲେକିନ୍ ଗଛର୍ ନାଁ ଟା କେନ୍ଦୁ ଗଛ୍। ଗଛ, ହଁ, କେନ୍ଦୁ ଗଛ୍ ଏ, ବାକି କିଛି ତ ଏନ୍ତା ନି ହୁଏ, ଇଟା ଠିକ୍ ହେବା ନା ବୋ? ଠିକ୍ ହେବା, ବଢ଼ିଆ ହେବା। ହଁ, ବେଲେ ଇ ମାନେ ତ ପସନ୍ଦ କରି ପକେଇଛନ୍, ମତେ କିଛି ପ୍ରୋବ୍ଲେମ୍ ନାଇଁ, ବନ ତୁମେ ଯେନ ବନଉଛ ପିଲେ, ଚଲ। ତ ତୁମେ ଗଛ୍ ଖୁଁଟ୍ କେନ୍ତା କେନ୍ତା କରବ ଯେ ତୁମେ ଦେଖ ସେଟା। ଇଟା ତାକର୍ ଲାଗି ନିଜର୍ ନିଜର୍ ଜାଗା ମାନେ ଖୁଜଲେ ନ ଆଦି, ଇଟା କେନ୍ କେନ୍ଟା କାଣା କାଣା କରମୁ ବୋଲିକରି ସେ ବି ଖୁଜି ଯାଉଛେ ଆଦେ ହେଟା। ଆଉ ଇଟା କାଣା? ଫଲ୍ ଗୁଟେ ଅଛେ ଏଦି। କାଁ ଫଲ୍ ଗୁଟେ ଅଛେ ପରେ ହେତି? ଦେଖୁଁ ତ। ନମନ ଦେଖଲା ବୋଲେ କାଁ ଫଲ୍ ଗୁଟେ ଅଛେ ଯେ। ଦୁଇଟା ଅଛେ ବୋ। କାଁ ଫଲ୍ ଏ ବୋ? କେ ଜାନିଛେ ବୋ? କାଁ ଫଲ୍ ଏ ବି? ଗଜବ ଦିଶୁଛେ ତ, ଅଜୀବ ଟାଇପ୍ କାଁ ଗୁଟେ ଇଟା। ଦେଖୁଁ, ଦେଖୁଁ। ହଁ, ଏଟା ଦୁଇଟା ଅଛେ ବୋ। କାଁ ଫଲ୍ ଏ ଯେ? ବାଘଢୋଲ୍ ଏ। ବାଘଢୋଲ୍ ବୋଲିକରି ତ କହୁଛେ, ଆପଣମାନେ ଜାନିଛନ୍ ବୋଲେ କମେଣ୍ଟ କରବେ କାଁ ଫଲ୍ ଏ ଯେ ଇଟା। ବାଘଢୋଲ୍ ଏ। ଆମେ ତ କାଁ ଜିନିଷଟା ଏ ଯେ ତ ନାଇଁ ଜାନି ପାରବାର୍। ଗଜବ ଟାଇପ୍ ଲାଲ୍ ଲାଲ୍ ଦିଶୁଛେ, ବାକି ଖାଏସନ୍ କି ବୋ? ସେ କାନେ କାଁ କରିଦେସନ୍। କାନେ କି କେନ ଦେସନ୍ ପୁରେ, ମାନେ ଗଜବ ଫଲ୍ଟେ ଅଛେ। କମେଣ୍ଟ କରବେ ଆପଣ ଜାନିଛନ୍ ବୋଲେ କାଁ ଜିନିଷଟା ଏ ଇଟା। ତ ନିଜର୍ ନିଜର୍ କାମ୍ ଷ୍ଟାର୍ଟ କଲେ ନା, ତୁମେ କର ପିଲେ, ଜଲଦି କର, ଜାଣା କରୁଛ। ତ ଆଗକେ ଦେଖୁଁ। ବୋଲେ ଇ ତ କାଁ ହେଲା, ଇ ଚଘି ଗଲା, ଇ କେ ଜାନେ, କାଁ କରବୁ ଇଟା? ଦେଖମା କା ଜାଗା ଦେଖମା, ସଫିସିଏଣ୍ଟ ଜାଗା। ହଁ, ସଫିସିଏଣ୍ଟ ଜାଗା ଅଛି କି ଦେଖୁଛି ପରେ ପିଲାଟା। ତଲେ ବି ଭଲ୍ ଅଛେ, ବାକି ତଲେ ପସନ୍ଦ ନି କରନ୍ ଇଗୁରା, ଉପରେ ବନଉ କହୁଛନ୍। ଡିଜାଇନ ଇମାନଙ୍କର ନି ପାର ହେଇଗୁରା କି। ତ ବନ ପିଲେ, ଜଲଦି ଜଲଦି ଷ୍ଟାର୍ଟ କର, ତୁମର କାମ ଜଲଦି କର। ଇଟା ତାକର ହେଡ୍ ଏ ପୁରେ ନା ବୋ, ନମନ। ହଁ। ଏ, ନମନ ହେଡ୍। ଏ, ଜଲଦି ଜଲଦି କାଲା ବେ ପିଟେ। ଏଇ, ବେଟାରେ, ଦେଖୁଛ, ନମନ ପୁରା ହେଡ୍ ଏ। भाई ने बोला करने का तो करने का। ଆଉ ଇଟା ଫେର୍ ଇନ ଚଘଉଛନ୍ ଉପରକେ। ଉପରେ କେନ୍ତା ବନାବେ ଯେ, ଇଟା ପୁରା ଉପର ଚଘା ଗଲାନ ଗେଡ଼ା ମାନକେ। ଉପରେ ଅଛେ ସେ ସୁରେନ୍ଦ୍ର ଲାଇନମ୍ୟାନ୍। ଏଇଟା ହେନ୍ ଚଘଉଛନ୍ ଉପରକେ। କେନ୍ତା କେନ୍ତା ବନାବେ ଯେ, ମୁଇଁ କିଛି ସୁର୍ ନି ପାଇବାରି। ଇନ କେନ୍ତା ବନାବେ ଯେ, କେନ୍ତା କେନ୍ତା ସେଟ୍ କରୁଛନ୍ ଇଟା। ଚଲୋ ଆଗକେ ଦେଖମା କେନ୍ତା ବନଉଛନ୍ ଯେ ଇମାନେ ସବୁ। ତ ଉପରେ ବି ବନାବାର ସିଷ୍ଟମ୍ କରିଦେଲେ ଇଟା। ଆଦି ତଲଟା, ମାନେ ବେସ୍ଟା। ଆଦି ଇନ ଅଛି ସୁରେନ୍ଦ୍ର, ଇଟା ଗେଡ଼ା ଫେଡ଼ା ପୁରା ଦଉଛନ୍ ପୁରା ଆଁଟି ଆଁଟ କରି। କେନ୍ କେନ୍ ନୁ ଆନଲେ ଯେ ଏତ୍କି ଗେଡ଼ା ଦେଖୁଛ। ଆଉ ଉପରେ ବନେଇ ବସଲେ ନ, ଇଟା ଏଛେନ୍ ବେସ୍ଟା ରହେବା। ଫେର୍ ତରା ତରା ଫେର୍ ବନାବେ। ମାନେ କେତେବେଲେ ବନାବେ ଯେ କିଜାନି, ଫେର୍ ପାଏନ୍ ବାଦଲ ଫେର୍ କରବା ଲେଖେ ଲାଗୁଛେ ଆଦି। ବାଦଲ କରୁଛେ ଟିକେ ଟିକେ। ଇଟା ଏଛେନ୍ କେନ୍ତା ଘର୍ ବନାଲେ ନ ଯେ, ଇଟା ଖାଲି ଡାଲ୍ ପତର୍ ଦେଇ ଦୁଆ କରି ଇଟା ଗୁଟେ ପୁରା ବେସ୍କେ ବନେଇ ପକାଲେ ନ, ବାକି ଡେଗି ଡୁଗା କରି ଯେନ୍ତା କର, କିଛି ନି ହୁଏ ଏଛେନ୍। ଆଉ ହେନ୍ ପାଏନ୍ ବି ଠୁକି ଦେଲା। ଏଇଟା ମରି ଯାଉଛୁ ଆମେ। ପାଏନ୍ ଠୁକିଛେ ବେଲେ ଏଦି ପାଟି କେନ୍ତା କରୁଛନ୍ ଟିକେ ଦେଖ। ଏ, ଗୁଲଗୁଲା ଏ। ତଲେ ଏଦି ଇଟା ଖପଚିଛନ୍। ତଲେ ଘରର ତଲେ ଏଦି ଇଟା ସବୁ। ଇଦି ଗୁଟେ ଅଛେ, ଇଦି ଗୁଟେ ଅଛେ, ଇଦି ଗୁଟେ ଅଛେ, ଆଉ ଇଟା ଉପରେ। ଫସବାର ଏଇଥି କହ, ପାଏନ୍ ଠୁକି ଦେଲା ଇଦି, ଆମର ଯେ ଉପରଟା ଖୁଖୁରୁ ହେ। ଏ ଉପରେ ଦେଖ ରେ। ତ ଦେଖୁଁ ଆଗକେ କାଣା ହଉଛେ, କାଣା ନି ବନୁଛେ, ନି ବନବାରଟା, ତ ଦେଖୁଥାଉଁ। ଦେଲା, କେନ୍ତା କର୍ମା ଇନ ବସିଗଲା ଯେ ସବୁ ଏଛେନ୍। ଦେଖ, ଭିଜମା, ତଲେ ଥିଲେ ବତର୍ ରେ ବାଞ୍ଚି ଯିମା। ତଲେ ଥିଲେ ବତର୍ ଏ, ଫିର୍ ବନାବାର ବି ଅଛେ, ଇଟା ଫିର୍ ଏତ୍କି ବନାବାର ଅଛେ, ହେଦି ଫିର୍ ଦେବାର ଅଛେ। ପୁରା ବନେଇ କରି ଯିମା। ଅନ୍ଧାର ପଛେ ବନାବି। ହଁ। କାଁ କହୁଛନ୍ ଅମନ? ଅନ୍ଧାରେ ହେଲେ ତ ମଜା ଲାଗ୍ସି ହୋ। ହଁ, ବେଶ, ବନାମା ତ ଟିଙ୍ଗୁଡୁ। ହଁ, ଏଇ ଲଜାସି ବୋ। ଏକ ନମ୍ବର। କୁକୁର ଅଛେ। ଖଖଡ଼ ଅଛେ, ଲଜାଉଛେ ପରେ ଇଟା। ବେଶ କି ବନେଇ ପକେଇଛନ୍, ସବୁ ବସି ଯାଇଛନ୍ ଉଶାସ ଥି। ଖଖଡ଼ ଥିଲେ ତ ମଜା ଲାଗ୍ସି ନା ଆଉ। ହଁ, ଇଟା କହିଦେ ତ। ଦେଖୁଛ ପାଟି। ତ ଇ ମାନେ ଦେଖୁଛ, ହେତ୍କି ବେଲୁ ମାନେ ବନଉଛନ୍ ଇଟା ସବୁ। ପୁରା ଛେକା ଛୁକି ଦଉଛନ୍ ସାଇଡ୍, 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 ସାଇଡ୍ ଇଟା। ଆଉ ଏଛେନ୍ ଥକି ଥୁକା କରି ବସିଛନ୍ ଆବୁ। ଇଟା କେତେ ବେଲ ତକ୍ ବନେଇ ପାରବ? କେତେ ଟାଇମ୍ ଲାଗବ? ଘଣ୍ଟା 2 ଘଣ୍ଟା ଲାଗିଯିବା। ଆଉ ଘଣ୍ଟେ 2 ଘଣ୍ଟା ଲାଗୁଛେ। କାଁ ଯିବୁ, ଲାଇଟ୍ ଫାଇଟ୍ ଲଗାବ ପରେ? ହଁ। ମାନେ ଏଇଗୁରା ସବୁ ଲାଇଟ୍ ଫାଇଟ୍ ବି ଲଗାବୁ। ଇଟା ଲାଇନ୍ ମ୍ୟାନ୍ ଆମର। ଇତାକର ପରେ ଲାଇନ୍ ମ୍ୟାନ୍ ଏଇଟା। ଆଉ ସବୁ ଲାଇଟ୍ ଫାଇଟ୍ ଲଗାବେ ନା ବି। ପୁରା। ନା କାଣା କହୁଛ, ଘର ବନାଲ ଯେ ତୁମକେ ଏକ୍ସପିରିଏନ୍ସଟା କୁହ, ଭଲ୍ ଲାଗଲା, କେନ୍ତା ଲାଗଲା? ପୁରା ଏକ ନମ୍ବର ଲାଗଲା। ଥକି ଲାଗୁଛେ କି ନି? ଲାଗୁଛେ। ବେଲେ ପୁରା ବନାବ ତ? ପୁରା ବନେଇ ପୁରା କମ୍ପ୍ଲିଟ କରିଦେମୁ ଆଜି। ରେଡି କରିକରି ପୁରା ବନେଇକରି ତୁମେ ମତେ ଦେଖ। ଆଉ ମାନେ 6 ବଜେ ଅନ୍ଧ୍ରିଆ ଅନ୍ଧ୍ରିଆ ମାନେ ଏଗୁରାକର ରୁମ୍ ଟୁର୍ କେ ନେମା ଆମେ। ଠିକ୍ ଅଛେ? ଠିକ୍ ଅଛେ। ଚଲ, ମୁଇଁ ଘରୁ କିନ୍ଦ୍ରି ବୁଲିକରି ଆସୁଛେଁ, ତୁମେ ବନେଇକରି ପୁରା ରେଡି କରିଥ। ଏଛେନ୍ ଟାଇମ୍ ହଉଛେ ଆଦେ, 4:30 ହଉଛେ। ହଁ। ତ ମୁଇଁ ଘରୁ ଆସୁଛେଁ, 6 ବଜେ ତକ୍ ତୁମେ ପୁରା ରେଡି କରିଥ, ହେଲା? ହଁ, ହଁ। ଚଲ, ଠିକ୍ ଅଛେ, ପଛେ ଦେଖା ହେମା। 2000 years later. ତ ପିଲାମାନେ ଟ୍ରି ହାଉସ୍ କେ ବନେଇ ପକେଇଛନ୍, ଆଉ ଟ୍ରି ହାଉସ୍ ର ଏଛେନ୍ ଟୁର୍ ନେମା, ଆଉ 2-4 ଦିନ ଆମର ଅସୁବିଧା ଥିଲା, ହେଥିର୍ ଲାଗି ଆସି ନି ପାରୁଥାଇ। ତ ଚલો ଏଛେନ୍ ଗଛ୍ କେ ଚଘମା, କେନ୍ତା ଟ୍ରି ହାଉସ୍ କେ ବନେଇଛନ୍। ତ ଚલો, ତ ଦେଖ, ଟ୍ରି ହାଉସ୍ ର ବାଟା ଦିଟା, ଆଉ ଟ୍ରି ହାଉସ୍ ଏଟା, ଟ୍ରି ହାଉସ୍ ଦେଖି ପାରୁଥିବ, ତାକର ସାଇଜ୍ ର ଗୁଟେ ବନା ହେଇଛେ ଟ୍ରି ହାଉସ୍, ଆଉ ବାଟ ବି ବନେଇ ଦେଇଛନ୍। ଆଉ ଟ୍ରି ହାଉସ୍ ଦେଖୁଥିବ କେନ୍ତା ବନେଇଛନ୍। ଚଘବାର୍ଟା ଟିକେ ଅସୁବିଧା, ଲେକିନ୍ ହେଲେ ଫିର୍ ଚଘମା। ଆଉ ଟ୍ରି ହାଉସ୍ କେ ଏଛେନ୍ ଚଘି ଲାଗ୍ବା ଆମକୁ। ଓ ଭାଇ, ଆଉ ଟ୍ରି ହାଉସ୍ ଚଘବାର୍ଟା ଟିକେ କେଡ଼େ, କାଏଁ କି ଇନ ସିଢ଼ି ନି ବନେ, ଇନ ସିଢ଼ି ବନାବାର୍ କଥା। ଆଉ ଚલો ଚଘମା ଏଛେନ୍। ତ ଦେଖୁଥିବ, ଟ୍ରି ହାଉସ୍ କେ ଏଛେନ୍ ଚଘି ଯାଇଛୁଁ ଆମେ। ଆଉ ଟ୍ରି ହାଉସ୍ ଥି ଦେଖୁଥିବ କେନ୍ତା ଇନଭର୍ଟର ଟେ ଲଗେଇଛନ୍, ଇଟା ତାକର କାଟାଗୋରୀର ଇନଭର୍ଟର ଟେ ଅଛେ, ଆଉ ବଲ୍ବ ଟେ ଲଗେଇଛନ୍, ଆଉ ରାତି କେନ୍ତା ଦିଖୁଛେ ଦେଖୁଥିବେ ନଜାରା। ଆଉ ଟ୍ରି ହାଉସ୍ ର ବାଟ ହେଟା, ଲେକିନ୍ ଚଘବାର୍ଟା ଟିକେ ଅସୁବିଧା ହେ, ଦେଖୁଥିବ। ଆଉ ଦେଖୁଥିବ ଚାରିଦି କେନ୍ତା ଘୁରଲା ଅଛେ, ଆଉ ମଝା ଥି ଇଟା ଛାଡ଼ଲା ଅଛେ ବାଟ ପୁରା। ଆଉ ଗଛଟା ଦେଖୁଥିବ କେନ୍ତା ହଲୁଛେ, ଆଉ ଇନ ନଜାରା ଦେଖବାର୍ କେ ଛାଡ଼ଲା ଅଛେ। ଆଉ ଦେଖୁଥିବ ଟ୍ରି ହାଉସ୍ ଭିତରେ ଉପରେ ଅଛୁ ଆମେ, ଆଉ କେନ୍ତା ହଲୁଛେ, ଆଜି ଲାଇଟ୍ ବି ପଡ଼ିଗଲାନ, ତାକର ଲାଇଟ୍ ଟା ବି। ଆଉ ଟ୍ରି ହାଉସ୍ ର ଟିକେ ନଜାରା ଦେଖି ପକ କେନ୍ତା ଅଛି। ଆଉ ଟ୍ରି ହାଉସ୍ ଭଲ୍ ଅଛେ ହେବାର୍ଟା, ଇନ ଆରାମ ସେ ତିନି ଲୋକ୍ ଥି ପାରବ। ବସି ଶୁଇ। କିଛି ଅସୁବିଧା ନିନ। ଆଉ ଟ୍ରି ହାଉସ୍ ଟା ଟିକେ ତାକର୍ ସାଇଜ୍ ର ଅଛେ। ଆଉ ଦେଖୁଥିବ ନଜାରା କେନ୍ତା ଅଛେ। ଆଉ ଏଟା ଟ୍ରି ହାଉସ୍ ର ଉପରେ, କେନ୍ତା ଦେଖୁଥିବ ହଲୁଛେ ହେଲେ। ଆଉ ଆରାମ ସେ ଇନ ତିନି ଲୋକ୍ ଆରାମ ସେ ଇନ ଶୁଇ ପାରବ, କିଛି ଅସୁବିଧା ନାଇଁନ। ଆଉ ହେନ୍ତା ଭଲ୍ ଅଛେ ଜାଗା, ତାକର୍ ହିସାବ ଥି ବଢ଼ିଆ ବନେଇଛନ୍। ଆଉ ଇନ ଆରାମ ସେ ଶୁଇ ହେଲେ ପାରବ। लेकिन राती यहाँ पर सुअर भी आते हैं और जंगली जानवर जितना है, ଯେତ୍କି। ତ ପିଲାମାନେ ଇନ ବହୁତ ମେହନତ କରିଛନ୍ ଇ ଜାଗା ଥି, ଆଉ ବହୁତ ଭଲ୍ ହେଲେ ଅଛେ, ଆଉ ଭଲ୍ ଲାଗଲା ହମକୁ। ଆଉ ଯଦି ଇନ ତିନି ଲୋକ୍ ରହେବ ବେଲେ ହେଲେ ଭଲ୍ ଲାଗ୍ବା। ଆଉ ଯଦି ହମର୍ ଇ ଭିଡିଓ ଥି 50ଟା ଲାଇକ୍ ହେଲା ବେଲେ ଆମେ ଇନ 24 ଘଣ୍ଟା ଆବାର୍ ରହେମୁ, ଆଉ ଜାଗାକେ ଆଉ ଟିକେ ଡେଭଲପ୍ କର୍ମା ଇନ। ଆଉ ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ ଆଉ ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ କିଛି ନୂଆ ଭିଡିଓ ଥି ମିଲମା। ତ ଜୟ ହିନ୍ଦ, ଜୟ ଭାରତ।